ପ୍ରେମ, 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 ଲଭ୍ ଆଉ ଇ ପ୍ୟାର୍ ଲୋକକେ ପୁରା ଖୁପଲା ବନେଇ ଦେସି। ଯେତ୍କି ବେଲକେ ଜଣେକେ ଲଭ୍ ହେସି ନା, ସେ ବେଲକେ ତାର୍ ମାଇଣ୍ଡଟା କାମ୍ ନି କଲେ। ପ୍ରକୃତରେ ଇ ପ୍ରେମଟା କାଣା ଏ ଆଉ ଇ ପ୍ରେମଟା କେନ୍ତା କରି ହେସି? ଯଦି ଇଟା ଦେଖବାର୍ ଲାଗି ଚାହୁଁଛ ଆଉ ଇଟା ଶୁନବାର୍ ଲାଗି ଚାହୁଁଛ ବୋଲେ କିନି ଇ ଭିଡ଼ିଓକେ କଣ୍ଟିନ୍ୟୁ ରଖ। ତାର୍ ଆଗରୁ ଭାଇମାନେ, ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିକି ରଖ, ଆର୍ ପାଖେ ଅଛେ ବେଲ୍ ଆଇକନ୍, ତାକେ ଟିକେ ଦବେଇ ଦିଅ। ଯେତେବେଲେ ବି ଆମେ ନୂଆ ନୂଆ ଭିଡ଼ିଓ ଛାଡ଼ମୁ, ପହଲା ତମେ ଶୁନି ପାରବ, ଜାନି ପାରବ ଆରୁ କିଛି ଶିଖି ବି ପାରବ। ପହଲା ତ କଥା, ପ୍ୟାର୍ କାଁ ହେଲା ଯେ ହେସି? ପ୍ୟାର୍ ଗୁଟେ ଏନ୍ତା ଜିନିଷ୍ ଯେନ୍ଟା କି ହ୍ୟୁମାନ୍ ଲୋକ୍ ମାନକର୍ ଲାଗି ସେଟା ଗୁଟେ ତଜୁର୍ବା ଏ। ଆରୁ ଭଗବାନ ଇଟା ଗୁଟେ ବରଦାନ ଦେଇଛନ୍, ଯେନ୍ଟା କି ପ୍ୟାର୍ କରବାର୍ ଲାଗି। ଲେକିନ୍ କିଛି ଲୋକ୍ ଅଛନ୍, ଇ ପ୍ୟାର୍କେ ସେମାନେ ମିସବିହେଭ୍ କରସନ୍, ଯେନ୍ତା କି ଗୁଟେକେ ପ୍ୟାର୍ ନି କରନ୍, 100ଟାକେ ପ୍ୟାର୍ କରସନ୍, ଚାର୍ଟା ପାଞ୍ଚଟାକେ ଇସ୍ତେମାଲ କରସନ୍ ଆରୁ ଛାଡ଼ି ଦେସନ୍। ପ୍ରକୃତ୍ ପ୍ୟାର୍ କାହାକେ କୁହାଯାଏସି? ତ ଭାଇମାନେ, ପ୍ରକୃତ୍ ପ୍ୟାର୍ ହଉଛେ ଯାହାକେ ଜଣେକେ ହେସି ଆରୁ ଦିଲ୍ରୁ ହେସି, ତାକେ ହିଁ ପ୍ରକୃତ୍ ପ୍ୟାର୍ କୁହାଯାଏସି। ଲେକିନ୍ ଆଜିକାଲି ଦୁନିଆରେ ସୋସାଇଟି ଯେନ୍ତା ଚେଞ୍ଜ ହେବାର୍ ଲାଗି ଯାଉଛେ, ଇ ମାହୋଲଟା ଯେନ୍ତା ଚେଞ୍ଜ ହେବାର୍ ଲାଗି ଯାଉଛେ ଯେ କିନି ପ୍ରକୃତ୍ ପ୍ୟାର୍ କେ ଜାନେ, କାହାର୍ ପାଖେ ଅଛେ କି ନାଇଁନ ଯେ ଟୋଟାଲି ଏଖା ଜନା ନି ପଡ଼େ। ଯେନ୍ତା ଡେଭଲପମେଣ୍ଟ ହଉଛେ society media, WhatsApp, Facebook, Twitter, ହେନ୍ତା ପ୍ୟାର୍ ବି ଡେଭଲପମେଣ୍ଟ ହେଲାନ। ଆଗେ କାଲେ ଲୋକମାନକର୍ ପାଖେ ଫୋନ୍ ନି ଥିର୍, ଟିକେ ଦେଖବାର୍ ଲାଗି ଲୋକ୍ ପୁରା ପାଗଲ୍ ହେଇଯାଉଥିଲେ, ତାକର୍ ପ୍ୟାର୍କେ ଟିକେ ପାଇବାର୍ ଲାଗି ପାଗଲ୍ ହେଇଯାଉଥିଲେ। ଆରୁ ପ୍ୟାର୍ ତ ହଉଥିଲା ସତ୍ କଥା, ଲେକିନ୍ ପ୍ୟାର୍କେ ପାଇବାର୍ ଲାଗି 10 ବର୍ଷ ଖଣ୍ଡେ ଲାଗିଯାଉଥିଲା। ହେଲେ ଆଜିକାଲି ଦୁନିଆରେ 10 ମିନିଟ୍ ଭିତରେ ତାକର୍ ସେକ୍ସ ସମ୍ବନ୍ଧ ରଖିଛନ୍। ତ ତମେ ବୁଝିନିଅ ଯେ ପ୍ୟାର୍ଟା କେତେ ଦୂର୍ ଆଗକେ ଗଲାନ। ଆଗେ କାଲେ ପ୍ୟାର୍ ଟିକେ ପାଇବାର୍ ଲାଗି ଆରୁ ପ୍ରପୋଜ୍ ଟିକେ କରବାର୍ ଲାଗି କେତେ ଯେ ଦିନ୍ ବିତି ଯାଉଥିଲା। ଲେକିନ୍ ଆଜିକାଲି ଦୁନିଆରେ ପ୍ୟାର୍କେ ଜଷ୍ଟ ହାଏ ହାଲୋ କରବେ, ଫୋନ୍ ନମ୍ବର ପକାବେ ଆରୁ I love you କହେଲେ ସେ ଆଡ଼େ ଏବସେଣ୍ଟ। 3 ନମ୍ବର ଦିନେ ଭେଟ୍ଘାଟ୍ ପଡ଼ିକରି 4 ନମ୍ବର ଦିନେ ପ୍ୟାର୍ଟା ଖତମ୍। ଇଟା ତ ପ୍ୟାର୍ ଏ ଭାଇମାନେ? ଯଦି ପ୍ୟାର୍କେ ଯଦି ଭଲ୍ କରି ତମେ କରି ନି ପାର, ତ କରୁଛ କେଁ ହେଲା ଯେ? ଯଦି ପ୍ୟାର୍କେ ଯଦି ଭଲ୍ କରି ତମେ ମେଣ୍ଟେନାନ୍ସ କରି ନି ପାର, ତ କରୁଛ କେଁ ହେଲା ଯେ? ଆଜିକାଲି ଦୁନିଆରେ ପ୍ୟାର୍ ବୋଲି ଗୁଟେ ଜିନିଷ୍ଟେ ନାଇଁନ, ଜଷ୍ଟ ଖାଲି ଏଣ୍ଟରଟେନମେଣ୍ଟ ଆରୁ ଏଣ୍ଟରଟେନମେଣ୍ଟ ଆରୁ ଏଣ୍ଟରଟେନମେଣ୍ଟ। ଆରୁ ଆଜିକାଲି ଦୁନିଆରେ ପ୍ରକୃତ୍ ପ୍ୟାର୍ ତମେ ମା ବୁଆନ ବି ନି ପାଇପାର। ତମେ ଯଦି ତମର୍ ମା ବୁଆ ତମକୁ ଜନମ୍ କରିଛନ୍, ତମକୁ ଛୋଟ୍ନୁ ବଡ଼୍ କରିଛନ୍, ଲେକିନ୍ ତମେ ବିହା ହେଇ ସାରଲା ପରେ କାଣା କରୁଛ? ତମର୍ ନିଜର୍ ମା ବୁଆକେ ଛାଡ଼ି ଦେଇକରି ତମେ ତମର୍ ଗର୍ଲଫ୍ରେଣ୍ଡ, ତମେ ତମର୍ ପତ୍ନୀ ସାଙ୍ଗେ ପଲେଇ ଯାଉଛ। ପ୍ୟାର୍ ଆରୁ କେତେବେଲେ ପାଏଲ? ତ ଭାଇମାନେ, ଏନ୍ତା ଏନ୍ତା କଥା ହେଲାନ, ଲେକିନ୍ ପ୍ୟାର୍ ଗୁଟେ ଏନ୍ତା ଜିନିଷ୍ ଯେନ୍ଟା କି ଏମେଜିଂ ୱାର୍ଡ଼ ଏ, LOVE, ଯାହାକେ LOVE ବୋଲସନ୍, ଲଭ୍ ବୋଲସନ୍, ଦିଲ୍ର ଗୁଟେ ତନୁଜବା ବୋଲସନ୍। ସେଟାକେ ଯଦି ଭଲ୍ କରି ନାଇଁ ରଖ ବୋଇଲେ ଭାଇମାନେ, କେତେବେଲେ ବି ତମେ ରହି ନି ପାର। ସେଥିର୍ ଲାଗି ଆଗେ କାଣା ହଉଥିଲା କି ପ୍ୟାର୍କେ ପ୍ୟାର୍ ବେତନ୍ ମାନୁଥିଲେ, ଲେକିନ୍ ଏବେ ପ୍ୟାର୍କେ ଗୁଟେ ଖେଲଣା ମାନି ନେଲେନ, ପ୍ୟାର୍କେ ଗୁଟେ ଖେଲଣା ମାନି ନେଲେନ, ଯେନ୍ତା ମୋବାଇଲ୍ର ଗୁଟେ ଗେମ୍, ଆପ୍ ଗୁଟେ ଯେତେ ଦିନ୍ ତକ୍ ଆମକୁ ଭଲ୍ ଲାଗ୍ସି, ଇଣ୍ଟରେଷ୍ଟେଡ୍ ଲାଗ୍ସି, ସେତେ ଦିନ୍ ତକ୍ ଆମର୍ ମୋବାଇଲ୍ ଥିନ୍ ରହେସି। ଯେତେବେଲକେ ଆମର୍ ଆପଟା ବୋରିଂ ଲାଗ୍ସି ଆରୁ ହ୍ୟାଙ୍ଗ ହେସି, ହେବେଲକେ ଆମେ ଆମର୍ ମୋବାଇଲ୍ରୁ ଯେନ୍ତା ହଟେଇ ଦେସୁଁ, ହେନ୍ତା ଏବେ ପ୍ୟାର୍ ହେଇଗଲାନ। ପ୍ୟାର୍କେ ପ୍ୟାର୍ ବେତନ୍ ନାଇଁ ମାନବାର୍, ଜଷ୍ଟ ଖାଲି ଏଣ୍ଟରଟେନମେଣ୍ଟ, ଏଣ୍ଟରଟେନମେଣ୍ଟ, ଏଣ୍ଟରଟେନମେଣ୍ଟ। ତ ଭାଇମାନେ, ଆପଣମାନେ ଜାନଲେ ଯେ ପ୍ୟାର୍ର ତଜୁର୍ବା କାଣା। ତ ଇନୁ ଇନକେ ଜାନମା ଯେ ପ୍ୟାର୍ କେନ୍ତା କରି ହେସି। ଗୁଟେ ଟୁକେଲ୍ଟେ ଥିସି ଆଉ ଗୁଟେ ପିଲାଟେ ଥିସି, ଦୁଇ ଲୋକର୍ ଭିତରେ ଦେଖା ଚାହା ହେସନ୍ ଆରୁ ଆଟ୍ରାକ୍ସନ୍ଟା ହେସି। ପିଲାଟା ଭାବସି କି ଆରେ, ବହୁତ ବଢ଼ିଆ ଦିଶଛେ ଗୁଟେ ଟୁକେଲ୍ଟେ, ଆରୁ ଟୁକେଲ୍ଟା ବି ଭାବସି, ଆରେ, ବହୁତ ହ୍ୟାଣ୍ଡସମ୍ ହେଇଛେ। ଦୁଇ ଲୋକର୍ ଦୁଇ ଲୋକ୍ ମିଲନ ହେସି, ଆଁଖିକେ ଆଁଖି ସାଙ୍ଗେ, ତମେ ତ ସେ କଥା ଭାବୁଛ, ଆରୁ ଆଁଖ୍କେ ଆଁଖ୍ ସାଙ୍ଗେ ମିଲନ ହେସି। ଆଁଖ୍କେ ଆଁଖ୍ ସାଙ୍ଗେ ମିଲନ ହେଇ ସାରଲା ପରେ ଆଟ୍ରାକ୍ସନ୍ ହେସି। ପିଲା ଟୁକେଲ୍କେ ଚାହେସି ଆଉ ଟୁକେଲ୍ ପିଲାକେ ଚାହେସି। ଯେତ୍କି ବେଲକେ ଦୁଇ ଲୋକର୍ ଭିତରେ ଆଟ୍ରାକ୍ସନ୍ ହେସି, ତାପରେ ଦୁଇ ଲୋକ୍ ଭାବସନ୍ କି ଆମେ ଦୁଇ ଲୋକ୍ କଥା ହେବାର୍ ଲାଗି ଚାହୁଁଛୁଁ। ତ ସେ ବେଲୁ ସେ ଦୁଇ ଲୋକ୍ ଫୋନ୍ ନମ୍ବର ଦିଆଦୁଇ ହେସନ୍। ଫୋନ୍ ନମ୍ବର ଦିଆଦୁଇ ହେଲେ ଭାଇମାନେ, ସେମାନେ ହେତ୍କେ ଧୀରେ ଧୀରେ କରି ତାକର୍ କଥାଟା ଆଗ୍କେ ଯାଏସି। ଆଗ୍କେ ଯାଇ ସାରଲା ପରେ ପିଲାଟା ପ୍ରପୋଜ୍ ମାରସି। ଟୁକେଲ୍ ବି ଚାହୁଁଥିସି କେତେବେଲେ ପିଲାଟା ପ୍ରପୋଜ୍ ମାରଲେ ମୁଇଁ ଆକ୍ସେପ୍ଟ କରତି, କେତେବେଲେ ପିଲାଟା ପ୍ରପୋଜ୍ ମାରଲେ ଆକ୍ସେପ୍ଟ କରତି ବୋଲିକରି ଟୁକେଲ୍ ବି ଚାହୁଁଥିସି। ଯେତ୍କି ବେଲେ ପିଲାଟା ପ୍ରପୋଜ୍ ମାରସି, ଟୁକେଲ୍ଟା କିଛି ନି ବୁଝିକରି ତାକେ ଆକ୍ସେପ୍ଟ କରସି। ତାକେ ଟାଇମ୍ ବି ନି ଦିଏ। ଆଜି କହେମି କି କାଲ୍କେ କହେମି ବୋଲିକରି ଟୋଟାଲି ଟାଇମ୍ ନି ଦିଏ। ସେଥିର୍ ଲାଗି ବୋଲିକରି ପ୍ୟାର୍ଟା ଜଲ୍ଦି ଛିଡ଼ି ଯାଏସି। ତାପରେ ପିଲାଟା ତାର୍ ୱିକନେସ୍ ଦେଖିକରି ଇଟାକେ ବହୁତ ଭଲ୍ ଭଲ୍ କଥା କହେସି ଆରୁ ଚନା ଗଛେ ଠିଆ ଉଠେଇ ଦେସି। ଯେତ୍କି ବେଲକେ ଚନା ଗଛେ ଠିଆ ଉଠେଇ ଦେସି, ଟୁକେଲ୍ଟା ମନେ ମନେ ଭାବୁଥିସି କି ଇଟା ଏଖା ମୋର୍ ସବୁ କିଛି, ଇଟା ଏଖା ମୋର୍ ଲାଇଫ୍ ପାର୍ଟନର୍ ବୋଲିକରି ତାକେ ସବୁ କିଛି ଦେଇଦେସି। ପିଲାଟା ଯେତ୍କି ବେଲେ ଇତାର୍ ୱିକନେସ୍କେ ଦେଖ୍ସି ଆରୁ କିନି, ତାପରେ ହେତ୍କେ ତାକେ ଏନ୍ଜୟ କରସି, କିଛି ଦିନ୍ ତାକେ ଭଲ୍ ଲାଗ୍ସି। ଯେତ୍କି ବେଲକେ ତାକେ ବୋର୍ ଲାଗ୍ସି ଭାଇମାନେ, ସେଦିନୁ ଇ ଦୁଇ ଲୋକର୍ ଭିତରେ ତାକର୍ ଫାଇଟିଂଟା ଷ୍ଟାର୍ଟ ହେସି। ଧୀରେ ଧୀରେ କରି ଏନ୍ତା ଗୁଟେ ଫାଇଟିଂ ଆସିଯାଏ କିନି, କିଛି ଦିନ ଭିତରେ ଜଲ୍ଦି ପ୍ରେମଟା ଖତମ୍ ହେଇଯାସି। ଇଟାକେ ପ୍ୟାର୍। ତାପରେ ଟୁକେଲ୍ ଆଁଖ୍ ମୁଜି କରି କହେସି କି ଆର୍ ମୁଇଁ କାହାକେ ପ୍ୟାର୍ ନି କରେନ। ଇଆଡ଼େ ପିଲା ଭାବୁଥିସି ଯେ ଇଏ ଗଲା ପରେ କାଣା, ମଦ ଏଖା ମୋର୍ ସବୁ କିଛି ବଲସି। ତାପରେ ଦୁଇ ଲୋକ୍ ବ୍ରେକଅପ୍ ହେଇ ସାରଲା ପରେ କିନି ଫେନ୍ ହେତ୍କେ ଟିକେ କାମ୍ କବାର୍ କରସନ୍ ଇଆଡ଼ୁ ସିଆଡ଼ୁ, ଫେନ୍ ଗୁଟେ ନୂଆ ପିଲାଟେ ଆଏସି। ତ ଫେନ୍ ଗୁଟେ ଇଆଡ଼େ ପିଲାକେ ନୂଆ ଟୁକେଲ୍ଟେ ଆଏସି, ଆଉ ଟୁକେଲ୍କେ ନୂଆ ପିଲାଟେ ଆଏସି। ଫେନ୍ ଷ୍ଟାର୍ଟ ହେସି ପ୍ୟାର୍, ପ୍ୟାର୍, ପ୍ୟାର୍। ତ ଭାଇମାନେ, ଏଥିରେ ଏତ୍କି ଥିଲା। ଆର୍ ଗୁଟେ ଭିଡ଼ିଓରେ ଫେନ୍ ବାରେ ଦେଖମା ଗୁଟେ ନୂଆ ଭିଡ଼ିଓ ସହିତ। तब तक के लिए ଟାଟା, ବାଏ ବାଏ, ଲଭ୍ you all. ତ ଆମର୍ ସାଙ୍ଗେ ଯୁଡ଼ି ହେବାର୍ ଲାଗି କିନି ପକେଟ୍ FM ଓଡ଼ିଆକେ ସବସ୍କ୍ରାଇବ୍ କରି ରଖ। तब तक के लिए ଜୟ ହିନ୍ଦ।